ଛି, ଛି, ଛି ରେ ମିଲି, ଛି, ଥୁ। କାଣା? ମତେ ତୁମେ ଛି ବୋଲିଦେଲ? ଆରେ, ମୋର୍ ବିନା ତ ଇ ମନୁଷଟା ରହିପାରେ ନାଇଁ। ମୋର୍ ହାତେ ଭାତ୍ ନାଇଁ ଖାଇଲେ ତାର୍ ଗୋଡ଼ ହାତ୍ ଗର୍ରଗ ହେଇଯାଏସି। ହେଁ? ଆର୍ ସେଥି ଫେର୍ କଥା କହୁଛେ, ଛି, ଛି, ଛି ରେ ମିଲି ପରେ। ସୁନାକେ ଚିହ୍ନଲୁ, ପାନାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ପାନାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ଛି, ଛି, ଛି ରେ ମିଲି, ଛି, ଛି, ଛି। ହଁ, ଆଜକାଲି ସୁନାକେ ଆର୍ ପାନାକେ ହିଁ ଚିହ୍ନୁଛନ୍, ଆର୍ ମୁନୁଷକେ ନାଇଁ ଚିହ୍ନବାର୍ କେହି ବି। ବୁଝଲ ତ? ପଏସା ଇ ଲୋକ୍ ଦେଖିକରି ନା ମତେ ବହୁତ ମାନେ ଏତ୍କି ଖୁସ୍ ଲାଗୁଛେ ଯେ କହି ନା ପାରେ। ଆକ୍ଚୁଆଲି ମୁଇଁ ଆବାରଟା 7:30 ବଜେ ପଲେଇ ଆଇଲି ନା ବୋଲ ତ। କାଲି ଏନୁ ଟିକେ ଟାକିଥିଲି, ବୋରିଂ ବୁରିଂ ନୁହେଁ ହତ। ଲେକିନ୍ ଦେଖ, ଆମେ ଆଇଛୁ ବୋଲେ ନାଇଁ କେଁ, ମହାରାଜ ବି ଅଛନ୍, ମୁଇଁ ଅଛେଁ, ମିଲି ଅଛୁ ବୋଲେ ପୁରା ଇନୁ ପୁରା ମାହୋଲ ପୁରା ଗରମ ହେବାର କଥା। ଥଣ୍ଡା ମାସ ତ ନୁହେଁ ଯାଏ। ତ ପହଲା ଆଉ ଗୁଟେ ଘିଚି କରି ତାଲି ମାର, ତାଲି ନାଇଁ ହେଲେ ନାଇଁ କେଁ ଟିକେ ମତେ କେନ୍ତା କେନ୍ତା ଲାଗୁଛେ ତ। ମିଲି, କେନ୍ ଆଡ଼େ ଗଲ? ମିଲି। ସମସ୍ତଙ୍କୁ ତ ପହେଲା ମୁଇଁ ଜୁହାର କରମି, ଆଉ ମହାରାଜକେ ତ ମୁଡ଼ିଆ ମୋର୍ ଆଡ଼ୁ। ବୁଢ଼ୀ ହେଇଥାରେ ମା। ଆଉ ଯେନ୍ ଟିଙ୍କୁ କହେଲେ ନା କି ମହାରାଜ ମୋର୍ ବାପା ବୋଲିକରି, ଏତ୍କି ମତେ ଇ ମୁନୁଷଟା ଖିସେଇ ହେସି ଯେ ନାଇଁ କହରେ ବୁଆ, ଖାଲି ମୋର୍ ବାପା ବଏଲା, ହେଁ? ଦେଖଲା ବେଲକେ ମୋର୍ ବି ବାପା। ଏ! କଥା କି ନି? ଶଶୁର ବୋଲବୁ। କାଣା? ଶଶୁର ବୋଲବୁ। ଶଶୁର? ହଁ। ଇଟା କିଏ ଇଟା କହେବା ଜାନିଛ? ଶଶୁର ବୋଲମି କି କାଣା ବୋଲମି? ମହାରାଜ ହିଁ କହେବେ। କାଣା କହେମି ମହାରାଜ? ଦୁହି ଲୁକର ବୁଆ, ହେଁ? କେନ୍ତା? ଦେଖଲ ତ? ତୁମେ କହିଦେଲେ କିଛି ନାଇଁ ହୁଏ, ବୁଝଲ? ମହାରାଜ ବି କହେବାର ଜରୁରୀ ଆଏ। ଇଟା ଗୋଟା ମାଇକଟା ବନ୍ଦ କରିଦିଅ ହୋ। ଇ ମାଇଜି ସବୁବେଲେ ଖାଲି କେଲେର କେଚେର ହେଲା। ନିଜେ ଉଖି ଖୁଜି ମରୁଛେ ଆର୍ ମୁଇଁ ପରେ କେଚେର କେଚେର ହେଲି, ଦେଖ ତ ଇ ମୁନୁଷକେ ଯେ। ମୁଇଁ ଦେଖଲ ଆସଲି କି ଉଖି ଖୁଜି ହେଲି ନ ଗୋ। ଇ ତ ନାକେ କେନ୍ତେ ଖାଲି ଷ୍ଟେଜକେ ଯିମି ଆର୍ ଖାଲି ମାନେ ନାକେ ଯାହା ପାରମି ଖାଲି ଗାଲି ଦେମି ବୋଲଛେ। ବୋଲେ ତୁଇ ଘରେ ତ ଯାହା ତ ଗାଲି ଦଉଛୁ ଦଉଛୁ, ଫେର୍ ଇ ପବ୍ଲିକ ସାମନା ଥି ତୁଇ ମତେ ହୁଡ଼ବୁ। ହଏ ରେ ମୁରୁଖ, କେନ୍ତା ମୁରୁଖ ଘରତାଟେ ପାଇଲି ବୋଲଛେ। ଇ ମୁନୁଷ ମାନେ ସମସ୍ତେ କାଁ ହେଲା ଯାଇଛନ୍ ଦେଖି ଜାନିଛ ତ? ଗୁଟେ ଜିନିଷ ଲାଗି, ମିଲିର ଗାଲି, ଆଏ କି ନି? ହେ ଗୁଟେ ଜିନିଷ ହିଁ ପସନ୍ଦ କରସନ୍ ମୋର୍, ହେଥିର୍ ଲାଗି ମୁଇଁ ଗାଲି ଦେଇ ଦେଇ, ପୁରା ଗାଲି ଦେଇ ଦେଇ, ଗାଲି ଦେଇ ଦେଇ, ପୁରା ଗାଲି ଲାଗି ହେଇଗଲି। ଆର୍ କାଣା ମୋରଟା କାଣା ଭଜନ ଶୁନବାର୍ କେ ଆଇଛ ଭେଲ ଗୋ? ଆରେ ପହେଲା ପହେଲା ଦେଖୁଥିଲୁ ଯେ ଲାଜେ ହେଉଥିଲୁ, ଲାଜେ ହେଉଥିଲୁ, ସାଙ୍ଗ ସହେଲି ଭିଲେ ତୁଇ ଲୋ, ଲାଜେ ଯାଉଥିଲୁ, ଲାଜେ ଯାଉଥିଲୁ, ଇହାଦେ ଗୁରି। ହେଟା ପରେ ଜାନର୍ ନାଇଁ, ମୋର୍ ଗୀତ୍ ଏ ନା, ମାନେ କେନ୍ତା ଜାନବେ କହ? ସେ ଜିନିଷ୍ ମୁଇଁ ହିଁ ଅଛେଁ, ବୋଲେ ମୁଇଁ ହିଁ ତ ଜାନମି ଗାଇ। ଛି, ଛି, ଛି ରେ ମିଲି, ଛି, ଥୁ। କାଣା? ମତେ ତୁମେ ଛି ବୋଲିଦେଲ? ଆରେ, ମୋର୍ ବିନା ତ ଇ ମନୁଷଟା ରହିପାରେ ନାଇଁ। ମୋର୍ ହାତେ ଭାତ୍ ନାଇଁ ଖାଇଲେ ତାର୍ ଗୋଡ଼ ହାତ୍ ଗର୍ରଗ ହେଇଯାଏସି। ହେଁ? ଆର୍ ସେଥି ଫେର୍ କଥା କହୁଛେ, ଛି, ଛି, ଛି ରେ ମିଲି ପରେ। ସୁନାକେ ଚିହ୍ନଲୁ, ପାନାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ପାନାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ଛି, ଛି, ଛି ରେ ମିଲି, ଛି, ଛି, ଛି। ହଁ, ଆଜକାଲି ସୁନାକେ ଆର୍ ପାନାକେ ହିଁ ଚିହ୍ନୁଛନ୍, ଆର୍ ମୁନୁଷକେ ନାଇଁ ଚିହ୍ନବାର୍ କେହି ବି। ବୁଝଲ ତ? ପଏସା ଯେନୁ ଆର୍ ସୁନା ସେନୁ କି ନି, ମାଇଝି ବି ହେନୁ, ବୁଝଲ? ଗୁଟେ କଥା କହ ତ, ଷ୍ଟେଜକେ ତ ତୁମେ ଆଇଛ, ହେ ବେଗଟା ଧରିକରି ଆସବାର କାଁ ଦରକାର ଥିଲା? ଇଥି ମୋର୍ କେତେ ଜିନିଷ ଅଛେ, ତୁମେ କାଣା ଜାନବ? ମା କି କିଛି ଜିନିଷ ନାଇଁ ଥା ଗୋ, ଟଙ୍କା 10ଟା ନାଇଁ ଥିବା ହେ ବେଗଥି, ଖୁଜି ଦେଖ। ଲିପଷ୍ଟିକ ଗୁଟେ ଥିବା, ପଣ୍ଡସ ପାଉଡର ଗୁଟେ ଥିବା, ଆର୍ କାଁ କାଁ ଲିପ୍ ବମ୍, କାଁ କାଁ ବମ୍ ଯେ ନା କାଁ ହେଟା ଥିସି। ଲେକିନ୍ ଆମେ ପିଲାମାନେ ଏତ୍କି ସିମ୍ପଲ ଯେ ନା କାଁ, ଯଦି ଦେଖ ଥଣ୍ଡା ମାସ ଚାଲୁଛେ, ମାନେ ଯଦି ଟିକେ ଖୁଜେଇ ଦେବ ହାତ ଧୋବ୍ ହେଇଯିବା, ଆମେ କି କରିବି ନା କାଁ ଆମେ ଏଟା କ୍ଲିୟର କରିଦେସୁଁ। ମୁଇଁ ବୁଝି ନାଇଁ ପାରେ, ଇ ମୁନୁଷ ମାନେ କାଁ ହେଲା ଯେ ମାଇଝିକର୍ ପଛେ ପଡ଼ିଥିସନ୍ ବୋଲଛେ, କୁକୁର ବାଗି, ହେଁ? ଲା ଲା ହଉଥିସନ୍ ଯେ। ବୁଆ ଗୋ, ମେକଅପ୍ ହେଇ ଯାଏସି ଯେ ତୁମର ବୁଆରଟା କାଏଁ ଯାଏସି, ଟିକେ ବତ ତ। ହେଁ? ମେକଅପ୍ ହେସି ଯେ ତୁମର ବୁଆର କାଏଁ ଯାଏସି? ଆମର ବୁଆର ଯାଏସି ବୋଲି ତ କହୁଛୁ ନା, ତୁମର ବୁଆ ହେଟା ଆନି କରି ଦେସି ବୋଲଛ। ମୋର୍ ବାପା ନିଏ କଥା ନାଇଁ ଲାଗ କହି ଦଉଛେଁ, ମୋର୍ ବାପା ଆଦେ ବସିଛନ୍। ଭୁଲ୍ ହେଇଗଲା। ହଁ। ମୁଇଁ ପଛଆଡ଼େ ଏଡ଼େ ମନୁଷ ବସିଛନ୍ ବୋଲି ମୁଇଁ ଜାନି ନାଇଁ ପାରବାର୍। ଏ ମା, ଭୁଲ୍ ହେଇଗଲା, ହେଟା ମୋର୍ ବି ବାପା, ବୁଝଲ? ହଁ, ବେଲେ ତୁଇ ଇଆଡ଼େ ପଖିଆ ହେବେ ରେ ବୁଆ। ଯେନ୍ 1.5 କେଜି ଲିପଷ୍ଟିକ ମାଖି କରି ହେଟା କାଁ ଲାଗି ଆଇଛ ତୁମେ? ତୁମେ କାଁ ହେଲେ ରାସ୍ତା ଥି ଆଇଲା ବେଲେ ପାଉଡର ପୁତି ହଉଥିଲ, ବତ ତ ଟିକେ। କଲିଆ ଢୋଇଟି ତ ଅଛ। କଲିଆ କେ କଲିଆ, ହେଁ? ମୋର୍ ସାଙ୍ଗେ ଟିକେ ହେଲେ ମ୍ୟାଚ୍ କରତା ଇ ମନୁ। अरे हम काले हैं तो क्या हुआ, हम दिल वाले हैं। ଛି ରେ, ସିଆଡ଼େ ଯ। अरे दूर से देखा तेरा गोरा गोरा गाल, अरे दूर से देखा तेरा गोरा गोरा गाल, ପାସ୍ କେ ଆସିକରି ଦେଖା ତ ଫେୟାର ଏଣ୍ଡ ଲଭଲି का कमाल। फिर भी तो फेयर एंड लवली का कमाल, फिर भी तो ମୋର୍ ପଛେ ପଡ଼ିଛ। ମୋର୍ ବିନା ତ ରହି ନାଇଁ ପାରବାର୍ ବିଲକୁଲ ବି। ତୋର୍ ବିନା, ତୋତେ ତ ଦେଖଲେ ସେ କୁକୁର ବି ନା କାଁ ବାଟ କାଟି ଦେସି ରେ, ଆର୍ ତୋର ବିନା ଫେରି କିଏ ରହି ନା ପାରେ। ହେଥିର୍ ଲାଗି ମିଲି ମିଲି ହଉଥିସ, ସବ୍ ଜାନୁଛନ୍ ଯେ, କିଏ କାହାର ବିନା ମରସି ଯେ। ଇଟା କାହା, ଗୁଟେ କଥା କହେମି, ଇନ ଯେତେ ବି ଆମର ଦର୍ଶକ ଦେବତା ବସିଛନ୍, କାହା କାହାକେ ଲାଗ୍ସି ନା କାଁ ଟିଙ୍କୁ ମିଲି ବିହା ହେଇଛନ୍ ବୋଲି, ଟିକେ ହାତ ଟିକେ ଦେଖ ତ। ସେ ଭିଡିଓ କେନ୍ତା ଲାଗଲା, କାଣା ନାଇଁ ନା କାଁ, କେହେ ସେଟା ନା ପଚରାତ ରେ ବୁଆ। ଟିଙ୍କୁ ମିଲି କେବେ ବିହା ହେବେ, ଆର୍ କେବେ ବିହା ହେବ, ଆର୍ ଜଲଦି ବିହା ହେଇଯାଅ, ଇ ଖାଲି କମେଣ୍ଟ ଦେସନ୍। ଯଦି ଇନ୍ତା ମାଇଝିକେ ମୁଇଁ ବିହା ହେମି, ଆର ଦିନ ମୋର୍ ଛାଡ଼ପତ୍ର ହେଇଯିବା, ଜାନିଛ କି ନି? ହଁ, ଆର୍ ଇନ୍ତା ମନୁଷକେ ବିହା ହେମି ବେଲେ ଆର ଦିନ ତ ମୁଇଁ ବଞ୍ଚି ହିଁ ନାଇଁ ଥିମି, ମରି ଯିମି ପଟ କରି। କଥା ଲାଗେଇଛନ୍ କଲିଆ ଢୁଇ ଢୁଇ ଦିଶନ୍। ପୁରା ଟିକେ ସୁଟ୍ କରସି ଇ ମନୁଷଟା କାଏଁ କହ ତ। ଫିର୍ ବି ତାନୁ ମୁଇଁ ଅଛେଁ ଜବରଦସ୍ତି। ହେଡ଼କି ବଡ଼ ବଡ଼ କଥା ନାଇଁ ଲାଗବ, କହି ଦଉଛେଁ, ପଲାମି ଅଲଗା ପିଲା ସାଙ୍ଗେ। କେ କେ ଅଛ କାଁ? ଆଦେ ହେଟା ହାତ ଟେକାଲାନ ସେ ବୁପ୍ରା। ହଁ, ସବ୍ ଅଛନ୍। ଇନୁ ବୁଢ଼ା ସୁଢ଼ା ଗୁଟେ ଦେଖମି ଆର୍ ପଲେଇ ଯିମି, ବୁଝଲ ତ? ବୁଢ଼ା ହେନୁ ଦେଖ ଗୁଟେ, ଯଦି ବୁଢ଼ା ବୁଢ଼ୀଟେ ମିଲିଯିବା ନାଇଁ କାଁ, ଆରାମ ସେ ପଲାବୁ। ତାହା ଜାନିକରି ମୋର୍ ସାଙ୍ଗେ ଝଗଡ଼ା ଲାଗ। ମତେ ପାର ନାଇଁ, ଫିର୍ ବି ଝଗଡ଼ା ଲାଗୁଛ ନାଇଁ? ମୁଇଁ କାଣା କୁକୁରା ଯେ ପାରମି? ହାଁ? ଏଟା କାମଟା ହଉଛେ କୁକୁରାଟା, ସେ ପାରବା କେନ? ଇ ମୁନୁଷ କେନ୍ତାଟା ଗୁଟେ ବୋଲଛେ, ତାକେ ବିହା ହେଇ କରିକି ନି ମୁଇଁ ପୁରା, ମୋର୍ ଭାଗ୍ୟ ପୁରା ଖରାପ ହେଇଗଲା। ଛି, ଫଟା କପାଲ ଆଏ ମୋର୍। ନାଇଁ, ମୁଇଁ ତୋତେ ତ ନାଇଁ କାଁ ପାଇ କରି ନାଇଁ କାଁ, ମୁଇଁ କୌନ ବଡେଙ୍ଗା କ୍ରୋଡ଼ପତି ହେଇଯାଇଛେଁ। କନିଆକେ ଏବେ ଭାତ ଟିକେ ରାନ୍ଧି କରି ନାଇଁ ଦେ, ତୁନ୍ ଟିକେ ରାନ୍ଧି କରି ନାଇଁ ଦେ, ଆର୍ କେଡ଼େ କେଡ଼େ ଭାଷଣ ମାରୁଛୁ ତୁଇ ଇନୁ। ହଁ। କହ ତ, ତୁମର ଗୋଡ଼ ହାତ ଛିଡ଼ିଯିବା, ସତ୍ ସତ୍ କଥା କହ ତ, ମୁଇଁ ତମକୁ ଭାତ ଟିକେ ରାନ୍ଧି କରି ନାଇଁ ଦିଏ, ତୁନ୍ ଟିକେ ରାନ୍ଧି କରି ନାଇଁ ଦିଏ? ଲୋକ୍ ବାକ୍ ଦେଖେ ନାଇଁ, ଦେଇଦେମି ସେଇ ସେଇ, ବୁଝଲ? କାଣା ତୁମେ ଗୁଜି, ହଁ। ଯଦି ତୁମର ଏତ୍କି ଲୁକର, ଲାଖ ଲାଖ ଲୁକର ସାମନା ଦି ଯଦି ମାଇଝି ଯଦି ମତେ ଏନ୍ତା କରୁଛେ, ଭାବ ଘରେ ଥିଲେ ମତେ କେନ୍ତା ନାଇଁ ମାରୁଥିବା, ହେଁ? ସବେ କହେସନ୍ ଏତ୍କି ଶୁଖି ଗଲୁନ, ଶୁଖି ଗଲୁନ କେନ୍ତା ବୋଲି, ଲେକିନ୍ କାଏଁ ଯେ ଶୁଖୁଛେଁ, କାଏଁ ଯେ ଏତ୍କି ଖେଡ଼ଖେଡ଼ା ଅଛେଁ, ମୋର୍ ଦୁଃଖର କଥା କେହି ନାଇଁ ଜାନି ପାରବାର୍। ଆର୍ ମୁଇଁ କେଡ଼େ ବୁସ୍କି ଥିଲି କହ ତ, ତୁମେ ବି ତ ମାରି ମାରି ମତେ ଶୁଖେଇ ଦେଇଛ, ଆଉ କଥା ଲାଗି ଯାଉଛ ଇନୁ ଯେ। ଛି। ତମକୁ ଲାଗୁଛେ ଗୋ ମୁଇଁ ବାଡ଼ି ଉଚେଇ ପାରୁଥିମି ବୋଲି? ଆଇ ତାକେ ପିଟବାର୍ ତ ଦୂରର କଥା ହେ। ବାଡ଼ି, ଏଡ଼କି ଏଡ଼କି କାଠପେଲା ଯେନ୍ତି ହେଟା ଉଚେଇ କରି ମାରସି, ଗାଡ଼ୁଆ ମତେ। ମୁଇଁ ପରେ ଗାଡ଼ୁଆ, ହେ ଖଟ୍ଟା ସୋଜ ରଖିଛ ଆମର୍ ଘରେ, ହେଁ, ଖଟସୁଆ ହେଲେ ବୋଲ। ନାଇଁ କହେ ମୁଇଁ କିଛି ବି, ଯ, ମୁଇଁ ନାଇଁ କଥା ଲଗାଇ, ପଲଉଛେ ମୋର୍ ବାପା ଘରକେ। ଠିକ୍ ଅଛେ, ସେ ବି ତାର୍ ବୁଆ ଘରକେ ପଲଉ। ଇଟା ଖାଲି ନାଇଁ କାଁ ଆଡଭର୍ଟାଇଜ ଦେଇ ଆଇଥିଲୁ ବଲ ତ, ଅସଲି ପଞ୍ଚଗୁଣା ତୈଲ ଯେନ୍ତା ନାଇଁ କାଁ ଆଡଭର୍ଟାଇଜ ମାରସି, ହେନ୍ତା ଦେଇ ଆଇଥିଲୁ। ମୁଇଁ ଖାଲି ମୋର୍ ପ୍ୟାଣ୍ଟ ସାର୍ଟ ଟିକେ ପିନ୍ଧି କରି ଆଉଛେଁ। ଇଥି ଖାଲି ନାଚ୍ ଗାନା ଗୁଟେ କାଁ କାଣା ଟିକେ ଦେଖୁଛ, ଖାଲି ନାଇଁ କାଁ ଖାଲି ଡ୍ରେସଟା ଖାଲି ଚେଞ୍ଜ କରି କରି ଆଉଛେଁ, ହେଲା। ଗୁଟେ ଖାଲି ଘିଚି କରି ତାଲି ମାର। ଇଟା କମେଡି ନୁହେଁ ଗୋ, ଖାଲି ସୋଜ ଆଡଭର୍ଟାଇଜ ଦଉଥିଲୁ, ହେଲା। ଧନ୍ୟବାଦ।